ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଭଲରେ ଥିବେ। ମୁଇଁ ତ ଭଲରେ ଅଛେଁ। ଆଇ କୋରୋନା ଲାଗି ତ ଘରୁ ବାହାରି ନି ହେବାର୍, ସେଥିର୍ ଲାଗି ମୁଇଁ ରନ୍ଧା ବଢା ହିଁ ଦେଖଉଛେଁ। ଆମର୍ ବ୍ଲଗର ନାଁଟା ହେଲା ବିଜେ ସୁଜାତା ସମ୍ବଲପୁରୀ ବ୍ଲଗ। ଆଉ ମୋର୍ ଭିଡିଓଟା ଆପଣ ମାନକେ କେନ୍ତା ଲାଗଲା, ମତେ କମେଣ୍ଟ ସେକ୍ସନରେ ଯାଇକିରି କମେଣ୍ଟ କରବେ। ଆଉ ଆଜକା ମୁଇଁ ଠେକୁଆ ବନାବି, ବିହାରୀ ମାନେ ଯେନ୍ ତାଙ୍କର ଛଟ୍ ପୂଜାରେ ଯେନ୍ ଠେକୁଆ ବନାସନ୍ ସେଟା ବି ବନାବି, ଆଉ ମିନକି ବନାବି, ସେଟା ମୋର୍ ଭିଡିଓ ଥି ଦେଖାମି। ଆଉ ପ୍ଲିଜ ମତେ like, comment, subscribe and share ନିଶ୍ଚୟ କରବେ। ଆଉ କିଏ ଯଦି ନୂଆ ଅଛନ୍ ବୋଲେ ପ୍ଲିଜ ମତେ ସବସ୍କ୍ରାଇବ ନିଶ୍ଚୟ କରବେ। ଆଜକା ମୁଇଁ ମିନକି ବନାବି, ଯେ ଏତ୍କି ମଇଦା ନେଇଛେଁ, ଆଉ ଏଥି ମୁଇଁ ନୁନ୍ ଦେଇଦେଲି ନ, ଆଉ ତେଲଟା ଗରମ କରିଛେଁ, ତେଲଟା ବି ଏଥି ଦେବି, ଆଉ ସାନି ଦେବି। ଆଉ ତେଲଟା ସାନବି ଯେ ମାନେ ଭଲ କରି ଯେନ୍ତା ତେଲଟା ଏଥି ମିଶିଯିବା। ତାପରେ ଗରମ ପାଏନ୍ ବି କରିଛେଁ, ଆର୍ ସେ ଗରମ ପାଏନ୍ ବି ସେଥି ଦେବି, ଆର୍ ଚିଟକିବି, ଆଉ 5-10 ମିନିଟ୍ ଯିବା, ତାପରେ ଏଟା ମିନକିକେ କାଟବି ଆଉ ଛାନବି। ତେଲଟା ଟିକେ ଗରମ ହେଇଗଲାନ, ଏଥି ଦେଇଦଉଁ ତେଲଟା। ତେଲଟା ଟିକେ ଭଲ କରି ଦେଲେ ମିନକିଟା ଭଲସେ ହେସି। ଆର୍ ଖାସ୍ତା କହେସନ୍। ତାପରେ ଇଟା ମୁଇଁ ତେଲଟା ଦେଇଛେଁ ଯେ ସେଟାକେ ମୁଇଁ ସାନୁଛେଁ ଭଲ କରି। ଭଲ କରି ସାନଲେ ଠିକ୍ ହେବା। ଡିଣା ଡିଣା ଯଦି ରହିଯିବା ବେଲେ ପାଏନ୍ ଦେଇଦେଲେ ସେଟା ଭଲସେ ହୁଏନି। ଟିକେ ଏନ୍ତା ସାନି ଲାଗ୍ସି, ପୁରା ଭଲ କରି ଏଟାକେ ସାନି ଲାଗ୍ବା। ଡିଣା ଡିଣା ରହିଯାଇଛେ, ତେଲ୍ ଦେଇଦେଲି ଯେ। ଆଉ ଗରମ ତେଲ୍ ଦେଲେ ହିଁ ଭଲ୍ ହେସି ମିନକି ବନାଲେ, ଆଉ ଥଣ୍ଡା ତେଲରେ ହୁଏନି। ଥଣ୍ଡା ତେଲ୍ ଦେଇଦେଲେ ମିନକିଟା ପୁରା ଖରାପ ହେଇଯିବା। ଟିକେ ଟିକେ ଉଷୁମ ଉଷୁମ ତେଲ୍ ଥିବା। ତ କଲା ଜିରା ନି ଥିଲା, ସେଥିଲାଗି ମୁଇଁ କଲା ଜିରା ନି ଦେଇ, ଏନ୍ତେ ବି ମିନକି ବନଉଛେଁ। ଆଉ ଏଇଟା ଗରମ ପାଏନ୍ ହେଇଗଲା, ଏଇଟା ଗରମ ପାଏନ୍ ଦେବି, ଆଉ ଏଇଟା ଚିଟକିବି, ଆଉ ତାପରେ 10 ମିନିଟ୍ ରଖିଦେବି ସେଟାକେ, ଆଉ ତାପରେ ସେ ମିନକିଟା ବନାବି, ଆଉ ତାପରେ ମୁଇଁ ସେଟା ଛାନବି। ଏଟାକେ ଚିଟକି ସାରିଲିନ, ଆଉ ତାପରେ ଏଟାକେ ଢାପି କରି ରଖିଦେବି, 10 ମିନିଟ୍ ଯିବା, ଆଉ ତାପରେ ସେଟାକେ ମୁଇଁ କାଟବି ଆଉ ଛାନବି। ମଇଦାକେ ଆନଲି, ଆଉ ତାପରେ ଏଟା ଗୋଲ ଗୋଲ କରି ଦଉଛେଁ, ଏଟା ଏନ୍ତା ଗୋଲ ଗୋଲ କରିଦେବି, ଆଉ ତାପରେ ଏଟା ବେଲା ପିଢ଼ାଥି ସେଟାକେ ଏନ୍ତା ରଖିକରି ବେଲବି, ଆଉ ତାପରେ କାଟବି। ପୁରା ଗୋଲ ହଉ କି ଛେପଲା ହଉ, ଯେନ୍ତା ହେଲେ ବେଲି ଦେଲେ, ତାପରେ ସେଟା ବ୍ଲେଡ୍ ଥି କାଟବି, ଆଉ ତାପରେ ସେଟାକେ ମୁଇଁ ଛାନବି। ଏଟା ମୋର୍ ମିନକିଟା ହେଇ ଆଇଲାନ, ପୁରା ଲାଲ୍ ହେଇଗଲା। ସେଟାକେ ପୁରା କରି ମୁଇଁ ଛାନବି ଏଟା ଚାଲନି ଥି। ତେଲକେ ଭଲ୍ କରି ନିଥିରଲେ ହିଁ ଠିକ୍ ହେବା, ହେଥିର୍ ଲାଗି ଏଟା ତେଲକେ ନିଥିରଉଛେଁ। ତାପରେ ଗୋଟେ ଜାଗାଥି ସେଟାକେ ରଖବି। ଏଟା ମୋର୍ ମିନକିଟା ହେଇଗଲା। ଆଉ ମୋର୍ ମିନକିର ଭିଡିଓଟା ଆପଣମାନକେ କେନ୍ତା ଲାଗଲା, ମତେ କମେଣ୍ଟ ସେକ୍ସନରେ ଯାଇକିରି କମେଣ୍ଟ କରବେ। ଆଉ ତାପରେ ମୁଇଁ ଏଟା ଠେକୁଆ ବନାବି, ସେଟା ମୋର୍ ଭିଡିଓ ଥି ଦେଖାମି। ଏଟା ଠେକୁଆ ବନାବି, ଯେଟା ମଇଦା ନେଇଛେଁ, ଆଉ ଏଟା ଅଟା ମିଶଉଛେଁ ତାର୍ ସାଙ୍ଗେ। ତାପରେ ଏଇଟା ପାନମୁହୁରି ଟିକେ, ଇଲାଚି ଟିକେ ଦେବି। ତାପରେ ଏଟା ତେଲଟା ଗରମ କରିଛେଁ ଯେ ସେଥି ଏଇଟା ଦେବି। ଏକ୍ସଟ୍ରା ସ୍ପିଡ୍। ଏଇଟା ଭଲ୍ କରି ହେଇଯିବା କି ନାଇଁ? ମାନେ ଗୋଟଲୁ ଗୋଟଲୁ ହେଇଛେ, ନି ହେବା। ତାରପରେ ଟିକେ ଚାସନି କି ବନାବି। ତାର ବଢ଼ିଆ ଫ୍ରିଜ୍ ଘରେ ହେଲେ କରିଥିତୁ ଏଇଟା ପଙ୍ଖା ବସେଇକିନା। ଚାସନିଟା ପଙ୍ଖା ଥି କରିଦେବି ନା ନେଇ କରି। ଟିକେ ଏନ୍ତା ହେଇଯିବ। ହେଲା। ଏତ୍କି କର। ତାପରେ ମୁଇଁ ଚାସନିଟା ବନେଇ ଦେସି। ଯା, ବନ୍ଦ କର। ଚାସନି ବନାବି, ତାପରେ ଚିଟକିବି, ତାପରେ ବନାଟା ଦେଖାମା। ହେଲା? ହଁ। ଇଟା ମଇଦା ଅଟା ଥି ତେଲ୍ ଆଉ ପାନ୍ ମହୁରି ଆଉ ଇଲାଚି ଇଟା ମିକ୍ସ କରିଦେଲି, ହେଇଗଲା ଇଟା। ଆଉ ତାପରେ ଏଥି ମୁଇଁ ଚାସନି ବନାବି, ଆଉ ଚାସନିଟା ଏଥି ଚିଟକିବି, ଆଉ ତାପରେ ଟିକେ 10 ମିନିଟ୍ ଯିବା, ହେନ୍ତେ ରଖିଦେବି, ଆଉ ତାପରେ ସେଟାକେ ମୁଇଁ ଛାନବି। ଏଟା ଚାସନି ବନାବି ଯେ, ଏଟା ପାଏନ୍ ଟିକେ ବସେଇଛେଁ କରେଇଥି, ଆଉ ତାପରେ ଏଇଟା ମୁଇଁ ଚିନି ଦେବି ସେଥି। ଏଟା ଚିନି ଆଉ ପାଏନ୍ଟା ମିଲିଯିବା ବେଲେ ସେ ଯେନ୍ ଚିଟକିଛେଁ ମଇଦା ଆଉ ଅଟା ଠେକୁଆ ବନାବାର୍ ଲାଗି, ସେଥି ମୁଇଁ ଇଟା ଚାସନିଟା ଚିଟକିବି ସେଥି। ଚିନି ଟିକେ ଭଲ୍ କରି ଲାଗିଥିବା ବେଲେ ସେଥି ଭଲ୍ ଲାଗବା। ସେଥିରେ ଚିନି ଟିକେ ଭଲ୍ କରି ମୁଇଁ ଦଉଛେଁ। ଚାସନିଟା ହେଇଗଲା, ଗ୍ୟାସ୍କେ ବନ୍ଦ କରିଦେବି। ଆଉ ଟିକେ ଥଣ୍ଡା ହେବାର୍ ଲାଗି ଦଉଛେଁ। ପୁରା ଚଟ୍ ଚଟ୍ ହେଲେ ତ ଚିଟକି ହୁଏନି, ଟିକେ ଜଷ୍ଟ ଥଣ୍ଡା ହେଇଯାଉ। ଆଉ ତାପରେ ସେଥି ମୁଇଁ ଚିଟକିବି। ଏବେ ଚାସନିଟା ବନଉଛେଁ। ଏଟା ଚିନିକେ ଘାଟୁଛେଁ, ମିଲଉଛେଁ ଭଲ୍ କରି। ମିଲିଯିବା ବେଲେ ଏବେ ଯେନ୍ ଦେଇଛେଁ ମୁଇଁ ମଇଦା ଅଟା ଠେକୁଆ ବନାବାର୍ ଲାଗି, ସେଥି ମୁଇଁ ଚିଟକିବି। ଭଲ୍ କରି ମିଲବାର୍ ଲାଗି ଦଉଛେଁ ଚିନିଟା। ଆଉ ଚିନିଟା ଟିକେ ମୋଟା ଅଛେ ତ, ସେଥିର୍ ଲାଗି ଭଲସେ ନିଆ ହୁଏ। ପତଲା ଚିନି ଥିଲେ ହେଇଯାଇତାନ। ଆଉ ଏଟା ଚାସନିଟା ଟିକେ ଥଣ୍ଡା ହେଲାନ, ବେଶୀ ଥଣ୍ଡା ହେଲେ ବି ନି ହୁଏ ସେଟା, ଟିକେ ଟିକେ ଉଷୁମ ଥିବା ହେଲେ ଭଲ୍ ହେବା। ଆଉ ତାପରେ ଏଇଥି ମୁଇଁ ଦେବି, ଆଉ ଏନ୍ତା ଚିଟକିବି। କାଏଁ ଚଟ୍ କରୁଛେ, ସେଥିର୍ ଲାଗି ମୁଇଁ ହାତେ ନି କରବାର୍, ଟିକେ ଚାମୁଚ ଥି କରିଦେସି, ତାପରେ ହାତେ ସେଟାକେ ଚିଟକିବି, ଆଉ 10 ମିନିଟ୍ ତାକେ ଛାଡ଼ିଦେବି। ତାପରେ 10 ମିନିଟ୍ ବାଦ ସେ ଛାଞ୍ଚ ଅଛେ, ଛାଞ୍ଚ ଥି ସେଟା ରଖି ରଖି ଛାନବି। ପହେଲା ତ ଏନ୍ତା ଗୋଲ ଗୋଲ ଏଟା କରିଦେଲି, ଆଉ ତାପରେ ଏଇ ଛାଞ୍ଚ ଥି ସେଟାକେ ଜାକବି, ଆଉ ତାପରେ ଥାଲି ଥି ରଖବି, ଆଉ ତାପରେ ଛାନବି ସେଟା। ଏଟା ଦୁଇଟା, ଦୁହି ସାଇଡ୍ ଫୁଲ୍ ଅଛେ, ଆର ଆର ସାଇଡ୍ ଅଲଗା ଅଲଗା ଡିଜାଇନ୍ ଅଛେ। ଏନ୍ତା ଡିଜାଇନ୍ ହେବା ଏଟା, ଇଆଡ଼େ ଗୁଟେ ଡିଜାଇନ୍ ହେବା, ଇଆଡ଼େ ଗୁଟେ ଡିଜାଇନ୍ ହେବା। ଏନ୍ତା ଏଟା ଜାକିଦେଲି, ଦୁଇ ସାଇଡ୍ ଅଲଗା ଅଲଗା ଡିଜାଇନ୍ ହେଇଛେ। ତାପରେ ଏଟା ଥାଲିଥି ରଖବି, ଆଉ ତାପରେ ସେଟାକେ ମୁଇଁ ଛାନବି। ଏଥିର୍ ଛାଞ୍ଚ ମିଲସି, ଇଟା ଠେକୁଆ ଛାଞ୍ଚ କହିଲେ ଦେସନ୍, ବଜାର ମାନକେ ମିଲସି। ଏନ୍ତା ହେବା ଡିଜାଇନ୍ ଇଟା। ଏଟା ମୁଇଁ କରି ସାଇଲି। ଆଉ ତାପରେ ଏଖେନକା ମୁଇଁ ଛାନବି ଯେ ସେଟା ମୋର୍ ଭିଡିଓ ଥି ଦେଖାବି। ଏଟା ଥାଲିରେ ଯେନ୍ ରଖିଥିଲି, ଏଟାକେ ଏଥି ରଖି ଦଉଛେଁ, କା'ନ ଯେ ପହେଲାଟା ମୁଇଁ କଲାଟା ପହେଲା ଛାନବି, ନା ତ ଶୁଖିଯିବା ଖରା ଲାଗି। ଆଉ ଗରମ ବି ବହୁତ ଲାଗୁଛେ। ଥାଲିଟାକେ ଏଥି ଡେଗେଇ ଦେସି, ଆଉ ତାପରେ ତେଲଟା ଗରମ କରବି, ଆଉ ଛାନବି ଯେ ସେଟା ମୋର୍ ଭିଡିଓ ଥି ଦେଖାବି, କେନ୍ତା ମୁଇଁ ଛାନବି ଆଉ କେନ୍ତା ହେଲା ଯେ ସେଟା ଛାନି ସାରଲା ବାଦ। ତେଲଟା ତ ଗରମ ହେଲାନ, ଏଟା ମୁଇଁ ତେଲ ଥି ଦଉଛେଁ, ବେଶୀ ନି ଦିଏ, କମ୍ ଦେବି, ଚାରଟା ନ ତ ପାଞ୍ଚଟା ଦେବି। ଆଉ ଗ୍ୟାସ୍‌କେ ଟିକେ ସ୍ଲୋ ଥିବା, ସ୍ପିଡ୍ କରଲେ ଭିତରଟା କଞ୍ଚା ରହିଯିବା, ସେଥିର୍ ଲାଗି ମୁଇଁ ସ୍ଲୋ କରିଛେଁ। ଉଲଟେଇ ଦେଖୁଁ, ହେଲାନ କାଏ ଟିକେ ଟିକେ। ଟିକେ ଲାଲ ଲାଲ ହେବା ବେଲେ ସେଟାକେ ଆମେ ବାହାର କରିଦେମା। ଏଟା ଲାଲ ହେଇ ଆଇଲାନ, ଏଟାକେ ମୁଇଁ ବାହାର କରିଦେବି। ଆଉ ଏତ୍କି ଲାଲ ଥିଲେ ବି ଭଲ୍ ଲାଗ୍ସି ଠେକୁଆଟା, ବେଶୀ ଲାଲ କି ବେଶୀ ପୁଡ଼ାଲେ ଭଲ୍ ନି ଲାଗେ। ଆଉ ଗ୍ୟାସ୍‌କେ ପୁରା ସ୍ଲୋ କରି କରି ଲାଗ୍ବା, ରେସ୍ କରିଦେଲେ ଭିତରଟା ପୁରା କଞ୍ଚା ରହିଯିବା। ଏତ୍କି ଲାଲ ରହେବା ଏଟା। ବେଶୀ ଦେଲେ ଉଲ୍ଟେ ନି ବନେ, ସେଥିର୍ଲାଗି ବେଶୀ ନି ଦେଲି ବି, ଚାରଟା ଦେଲି। ଏଟା ତ ମୋର୍ ଠେକୁଆଟା ହେଇ ସାରଲା। ଏଟା ମୋର୍ ଠେକୁଆ ଏ, କେନ୍ତା ଛାନିଛେଁ। ଆଉ ଏଟା ମୋର୍ ଭିଡିଓଟା ଆପଣମାନକେ କେନ୍ତା ଲାଗଲା, ମତେ କମେଣ୍ଟ ସେକ୍ସନରେ ଯାଇକିରି କମେଣ୍ଟ କରବେ। ଆଉ ପ୍ଲିଜ ମତେ like, comment, subscribe and share ନିଶ୍ଚୟ କରବେ। ଟାଟା, ଆର ଭିଡିଓରେ ଦେଖା ହେମା।